ନମସ୍କାର, ଆମେ ବୃନ୍ଦାବନ ମେହେର। ବର୍ତ୍ତମାନ ଆମେ ଅଛୁ ଖଡ଼ିଆଲ ପାଖର ତିଖାଲି ଡ୍ୟାମର ପାର୍କରେ ଅଛୁ। ଆଉ ଆଜି ମୋର ଗୁଟେ ଗୀତ ସୁଟିଂ ହଉଛେ, ଚୁମ୍ମା ଦେମି ରୋଟୋ ରୋଟୋ, ଯେନ୍ ଗୀତକେ ଗାଇଛନ୍ ମୋର ଲେଖା ମୋର ସଙ୍ଗୀତରେ ସାଜନ ମେହେର ଆଉ ଅନାମିକା। ଆଉ ବର୍ତ୍ତମାନ ଆମେ ସୁଟିଂ ସ୍ପଟରେ ଅଛେ। ବର୍ତ୍ତମାନ ଦେଖାବାର୍କେ ଯାଉଛେ ଆପଣମାନଙ୍କର ଯେନ୍ମାନେ ଅଛନ୍, ମେକିଂ ଭିଡ଼ିଓ ଆପଣମାନେ ଦେଖୁଛନ୍, ଆମର ଫେସବୁକ୍ ପେଜକୁ ଆପଣ ଲାଇକ୍ କରୁନ୍ ଆଉ ସେୟାର କରବାର୍ ଲାଗି ନାଇଁ ଭୁଲବେ। ଆଉ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ, ସମୟ ଦେଇକରି ଯେନ୍ ଦେଖୁଛନ୍। ଆଉ ବର୍ତ୍ତମାନ ଆମର ରାଜା ମିସ୍ତ୍ରୀ, ମାନେ ମ୍ୟୁଜିକ୍ ଭିଡ଼ିଓର ଯିଏ ହଉଛନ୍ ହେଡ୍, ଆମର ରେକର୍ଡିଷ୍ଟ ଭୂମିକା ଅଡ଼ିଓରେ ଯେନ୍ତା ଥିସି, ଭିଡ଼ିଓରେ ଆମର କ୍ୟାମେରାମ୍ୟାନ୍ ଅନନ୍ତ ଦାଦା। ଟିକେ ଦାଦା, ଟିକେ କାଣା କହ ଟିକେ ଦର୍ଶକମାନଙ୍କୁ। ବହୁତ ବଢ଼ିଆ ଏଇଟା ଆମର ଗୀତଟେ ଚାଲିଛେ ଦାଦାଙ୍କର ମ୍ୟୁଜିକ୍ କମ୍ପୋଜିସନ୍ ଲେଖାରେ। ତିଖାଲି ଡ୍ୟାମ୍ରେ ଅଛୁଁ, ଜୋରଦାର ପ୍ରସ୍ତୁତି ଦେଖୁଥିବେ ବି, ଆଉ ବହୁତ ଜଲ୍ଦି ଆସ୍ବା। ଆମର ସାଜନ ମେହେର ଭାଇ ଗାଇଛନ୍, ଆଉ ବହୁତ ଜଲ୍ଦି ଆସ୍ବା, ଆପଣମାନେ ଦେଖିବେ। Thank you. ବର୍ତ୍ତମାନ ଆମର ଯେନ୍ ଆମର ଅଛନ୍ ମେକଅପ୍ ମ୍ୟାନ୍ ରାକେଶ ଦାଦା, ଟିକେ କହ ଆଜି ନମସ୍କାର ସୁଟିଂ ବାବଦରେ। ହଁ। ଆଜି ଚାଲିଛେ ଆମର ବୃନ୍ଦାବନ ଭାଇଙ୍କର ଲେଖା ଆଉ ମ୍ୟୁଜିକ୍ ଡାଇରେକ୍ସନରେ ସାଜନ ଭାଇ ଗୀତକେ ଗାଇଛନ୍। ବଢ଼ିଆ ହେଇଛେ ଡିସ୍କୋ ରାଜା ଗୀତଟା, ତାର ସୁଟିଂ ଚାଲିଛେ। ଆମର ହିରୋ ଅଛନ୍ ସ୍ନେହାଶିଷ ଭାଇ ଆଉ ହିରୋଇନ ଭଉଣୀ ଲକିତା। ବହୁତ ବହୁତ ଧନ୍ୟବାଦ। ଦେଖୁନ୍ ଆଉ ଲାଇକ୍ କରବେ, ସବସ୍କ୍ରାଇବ କରବେ, ନାଇଁ ଭୁଲବେ ଘଣ୍ଟି ବଜାବାରଟାକେ। ବର୍ତ୍ତମାନ ଆମର ଚାଲିଛେ ରିହର୍ସାଲ, ଆପଣ ଦେଖିପାରୁଥିବେ। ମୋର ପାଖେ ଅଛନ୍ ହିରୋଇନ ଆମର ଲକିତା। ହ୍ୟାଲୋ, ହାଇ, ନମସ୍ତେ, ଜୁହାର, ଜୟ ମା। ଟିକେ ଦର୍ଶକମାନଙ୍କୁ ପଦେ କହୁନ୍। ତ ଆଜି ଆମେ ଆସିଛୁ ଫାର୍ଷ୍ଟ ଡେ ସୁଟିଂରେ ତିଖାଲି ଡ୍ୟାମ୍। ଆପଣମାନେ ଜାଣିପାରୁଥିବେ, ବହୁତ ଲୋକ, ବହୁତ ଫେମସ୍ ବି ଅଛି ତିଖାଲି ଡ୍ୟାମ୍ଟା, ଯେନ୍ଟା କି ଆମର ଏରିଆରେ ଅଛି। ତ ଆଶା କରୁଛି କି ମ୍ୟୁଜିକ୍ ଭିଡ଼ିଓଟା ଆପଣମାନକେ ଭଲ ଲାଗ୍ବା। ହିରୋ ଅଛନ୍ ସ୍ନେହାଶିଷ, ଆଉ ନିଜେ ଲେଖିଛନ୍ ଆମର ଯେନ୍ ସବକର ଫେଭରାଇଟ୍ ବୃନ୍ଦାବନ ସାର୍, ବହୁତ ସୁନ୍ଦର ଭାବରେ ଲେଖିଛନ୍। ଆଶା କରୁଛି ଆପଣମାନକେ ବହୁତ ଭଲ ଲାଗ୍ବା। ବହୁତ ବହୁତ ଧନ୍ୟବାଦ। ମୋର ପାଖେ ଅଛନ୍ ସୁନ୍ଦରୀ ଜହ୍ନର ଅପୂର୍ବ ସଫଳତା ଦେଇଥିବା ହିରୋ ଆଉ ଚୁମା ଦେମି ରୋଟୋ ରୋଟୋ ଗୀତର ମାନେ ମ୍ୟୁଜିକ୍ ଭିଡ଼ିଓର ହିରୋ ସ୍ନେହାଶିଷ ଭାଇ। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଆଜି ଗୋଟେ ବହୁତ ସୁନ୍ଦର ଡ୍ୟାନ୍ସ ନମ୍ବର ଗୀତଟିଏ ସୁଟିଂ ଚାଲିଛି। ତ ସେଥିରେ ହିରୋଇନ୍ ଅଛନ୍ତି ଲକିତା, ଯିଏକି ଆମର ସମସ୍ତଙ୍କର ଫେଭରାଇଟ୍, ଆଉ ବୃନ୍ଦାବନ ସାର୍ ଆପଣମାନଙ୍କର ସମସ୍ତଙ୍କର ଫେଭରାଇଟ୍। ତ ହୋପ୍ ଗୀତଟି ବହୁତ ବଢ଼ିଆ ହେବ, ମିଲିୟନ ଯିବ କ୍ରସ୍। ଦର୍ଶକମାନେ ଯେନ୍ତା ସୁନ୍ଦରୀ ଜହ୍ନକୁ ଭଲ ପାଇଲେ, ଇ ଚୁମା ଦେମି ରୋଟୋ ରୋଟୋ ଗୀତକେ ନେଇକରି ତମର କାଣା ଆଶା ରଖିଛ, ବିଶ୍ୱାସ ରଖିଛ? ଆପଣମାନେ ସୁନ୍ଦରୀ ଜହ୍ନକୁ ଏତେ ମାତ୍ରାରେ ଭଲ ପାଇଲେ, କୋଟିଏ ଲୋକ ଦେଖି ସାରିଲେଣି ଅଲରେଡ଼ି। ତ ଆଶା କରୁଛି ଆପଣ ଏଇ ଗୀତଟିକୁ ମୋର ବହୁତ ପରିମାଣରେ ଭଲ ପାଇବା ଦେବେ ଆଉ ଗୋଟିଏ ଲୋକ ବି ଦେଖିବେ। ବହୁତ ବହୁତ ଧନ୍ୟବାଦ। ବର୍ତ୍ତମାନ ଚାଲିଛେ ରିହର୍ସାଲ, ଆପଣ ଦେଖିପାରୁଥିବେ। ଭବାନୀପାଟଣାରୁ ଆସିଛନ୍ ଗ୍ରୁପର ଆମର ଭଉଣୀମାନେ। ଜୟ ମା ମାଣିକେଶ୍ୱରୀ। ଆଜି ଯେନ୍ ଗୀତ କରୁଛ ଚୁମା ଦେମି ରୋଟୋ ରୋଟୋ, ତାର ଉପରେ ଟିକେ କହ ଦର୍ଶକମାନଙ୍କୁ। ଗ୍ରୁପ ଡ୍ୟାନ୍ସରେ ତମେ ଅଛ। ଭଲ ଲାଗୁଛି, ଆମେ ଆସିକିନା ଡ୍ୟାନ୍ସ କରୁଛୁ। ଆଗରୁ କେନ୍ କେନ୍ ଗୀତରେ କରିଛ? ଆଗରୁ ଆମର ପଡ଼ାର ମଲମଲି ଗୁଟେ। ହଇ ଗୋ ଜାନୁ, ତାପଛେ ଭାଉ ଖାଉଛୁ। ଆମର ପରା ମଲମଲି, ହଇ ଗୋ ଜାନୁ, ଭାଉ ଖାଉଛୁ, ସବୁ ଗୀତରେ ମାନେ ଗ୍ରୁପରେ ନାଚିଛନ୍। ଏମାନଙ୍କୁ ଆମେ ଧନ୍ୟବାଦ ଦେମୁ, କାରଣ ସେମାନଙ୍କର ଲାଗି ଗୀତ ହେସି। ବହୁତ ବହୁତ ଧନ୍ୟବାଦ। କେତେ କଷ୍ଟ କରି ଜଣେ କଳାକାର ମ୍ୟୁଜିକ୍ ଭିଡ଼ିଓରେ ଆସନ୍, ଆପଣମାନେ ଦେଖୁନ୍। ବହୁତ ବତାବାର ପଡ଼ସି, ବହୁତ ମାନେ ଷ୍ଟେପିଂ। ଆପଣ ଦେଖୁନ୍, ବର୍ତ୍ତମାନ ଆମର ବତଉଛନ୍, ପ୍ରିନ୍ସ ଭାଇ ଅଛନ୍ କୋରିଓଗ୍ରାଫର। ଚାଲ ଯିମା, ଚାଲ ଗ୍ରୁପ ଛୁଆ ମାନେ। ଓକେ, ଓକେ, ଯିମା। ଚାଲ, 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 ଚାଲ।